ତ ଦେଖୁନ୍, ଆଜି ଆପଣଙ୍କୁ କଟନ ଦେଖା ହେବା, ପାଟ ଦେଖା ହେବା, ସମ୍ବଲପୁରୀ ଦିନ ଆସୁଛେ, ସବୁ କିସମର ଶାଢ଼ୀ ମାନେ ଦେଖମା। ତ ଆଜି ମୁଇଁ ଆସିଛେ ଘନଶ୍ୟାମ ଆଜ୍ଞାକର ଘରକେ ଆପଣମାନଙ୍କୁ ବୁନକର କଲେକ୍ସନ, ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଦେଖାବାର ଲାଗି। ଆର୍ ଯେନ୍ ସମସ୍ୟା ଚାଲିଥିଲା, ଦାମ ମାନେ ଶୋ ନାଇଁ ହେବାଟା, ପୁରାପୁରି ସମାଧାନ ହେଇ ସାରିଛେ। ଆପଣମାନେ ଦାମ ମାନେ ଜାନି ପାରବେ। ତ ଆସୁନ୍, ମୁଇଁ ଆପଣଙ୍କୁ ଟିକେ ଭେଟ ଘାଟ କରି ଦଉଛେଁ। ଆଜ୍ଞା, ଜୁହାର। ସବୁଠାନୁ ପହେଲା କଲେକ୍ସନ ଆମକୁ ଦେଖାବେ ଆଜ୍ଞା, କେନ୍ଟା ଦେଖାବେ ଜି? ଆଜ୍ଞା, ବଡ଼ ଶାଢ଼ୀ ଦେଖାମା। ବଡ଼ ଧଡ଼ି ବାଲା? ବଡ଼ ଧଡ଼ି ବାଲା। ଆଚ୍ଛା, ଦେଖୁନ୍, ଇଥି କେନ୍ତା କାମ ହେଇଛେ। ମୁଇଁ ଆପଣଙ୍କୁ ସବୁ କିଛି ଦେଖାମି, ଡିଟେଲ ହିସାବେ ଆପଣମାନେ ଦେଖୁନ୍। ଆର୍ ଡିଜାଇନ, କଲର ଦେଖି ପାରୁଛନ୍, ଆଜ୍ଞାକର ନିଜର ପ୍ରଡକ୍ସନ ହେ। ଇଟା ଆମକୁ କେତେ ଲଗାବେ ଆଜ୍ଞା? ଏଟା 6000 ଲାଗ୍ବା ଆଜ୍ଞା। ମାତ୍ର 6000। ମାତ୍ର 6000। ବଢ଼ିଆ, ବହୁତ ସୁନ୍ଦର କଲେକ୍ସନ ଦେଖାଲେ। ତ ଇ ଯାହା ଦେଖୁଛନ୍, ଆମେ ଆଜି ସବୁ ଇ ଗୁଟେ ଭିଡିଓରେ ଦେଖମା। କଲର ଭେରିଏଣ୍ଟ ମାନେ ସବୁ ଦେଖୁନ୍। ଇଟା କଲର ମାନେ ବାହାରବା ଗୋଟେ। ଆଚ୍ଛା, ତ ଆଜ୍ଞା ଆମକୁ ଟିକେ ଲମ୍ବା ଲମ୍ବା କରି ଦେଖେଇଦେବେ, ତ ଏନ୍ତା ସୋଚ୍ ଦେଖିଲେ ଜଣା ନାଇଁ ପଡ଼ବାର। ତ ଇଟା ସବୁ ଆମକୁ 6000 ପଡ଼ବା? ହଁ, 6000 ପଡ଼ବା। ଆରେ ବାହ, ମସ୍ତ କଲେକ୍ସନଟେ ଇଟା ଗୁଟେ ଦେଖାଲେ ଆଜ୍ଞା ଘରେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ପୁରା ସ୍ମୁଥ କପଡ଼ା, ପୁରା ଫାଇନ କପଡ଼ା। ପୁରା ଫାଇନ କପଡ଼ା ନାଇଁ? ଫାଇନ କପଡ଼ା। ଦେଖୁନ୍, ନେକ୍ସଟ କଲେକ୍ସନ ଆମକୁ ଦେଖାବେ। ଦେଖୁନ୍, ନେକ୍ସଟ କଲେକ୍ସନ ଦେଖୁନ୍, ଇଟା ବି ରାମା ଗ୍ରୀନ ଆଉ ବ୍ଲୁରେ ଅଛେ। ସବୁ 6000 ରେଟ। ଇଟା ବି 6000 ଆଜ୍ଞା? ହଁ। ବହୁତ ବଢ଼ିଆ। ତାର ବାଦେ ଆମେ ଆର୍ ଗୁଟେ କଲେକ୍ସନ ଦେଖମା। ବହୁତ କଲର ଅଛେ, ଦେଖେଇ। ଆରେ ବାହ, ତ ସବୁ କଲର ମାନେ ଆଜ୍ଞା ଗୁଟ ଗୁଟ କରି ଦେଖେଇ ଦଉନ୍ ତ। 40-50 ପିସ୍ ବାହାରିବ। 40-50 ପିସ୍? 40-50 ପିସ୍। ବାପ ରେ ବାପ, ଦେଖୁନ୍ ତ ଆଜ୍ଞା କନେ ଷ୍ଟକ୍ ପୁରା ଭରି ଭରି କରି ଅଛେ। ଏତେ ରାମା ଗ୍ରୀନ ଦେଖୁନ୍। ଆରେ ବାହ, ରାମା ଗ୍ରୀନ ବ୍ଲୁ ଫେର ପଲେଇ ଆଇଲା। ସବୁ ଆଜ୍ଞାକର ଫାଇନ ଫାଇନ କଲେକ୍ସନ ମାନେ ହେ। ଇ ସବୁ ଆପଣଙ୍କୁ 6000 ଟଙ୍କା ପଡ଼ବା, ଚଉଡ଼ା ଧଡ଼ି, ବଡ଼ ଧଡ଼ି ଉପରେ। ଅରେଞ୍ଜ କଲର ଦେଖୁନ୍। ଆରେ ବାପ ରେ, ଅନେକ କଲର ଆପଣ ମାନେ ଆଜ୍ଞା କନୁ ପାଇଯିବେ। ଅରେଞ୍ଜ ଆଉ ଖଇରିଆ କଲରରେ ଅଛେ। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ତ ଇଟା ଆପଣ ମାନେ ଯାହା ଦେଖୁଛନ୍, ଚଉଡ଼ା ଧଡ଼ି ଉପରେ, ବଡ଼ ଧଡ଼ି ଉପରେ, ଦେଖୁନ୍। ଦେଖୁନ୍, ଯାହା ବାହାରିବା ନୂଆ କଲେକ୍ସନ, ସେ ସବୁ ଆପଣ ମାନେ ଦେଖି ଦଉନ୍। ଇ ସବୁ 6000 ପଡ଼ବା ଆଜ୍ଞା। 6000 ଟଙ୍କା। ବହୁତ ବଢ଼ିଆ, ବହୁତ ବଢ଼ିଆ। ଦେଖୁନ୍, ତାର ବାଦେ ଆର୍ କାଣା ବାହାରିବା? ସରଫ କଲର। ବହୁତ ଜୋରସୋର ଟ୍ରେଣ୍ଡିଂରେ ଚାଲିଛେ ଇ ସରଫ କଲର ଆଉ ରାମା ଗ୍ରୀନ ଦେଖି ପାରୁଛନ୍। ଇଟା ବି ଆମକୁ 6000 ପଡ଼ବା ଆଜ୍ଞା। 6000 ଟଙ୍କା। ବହୁତ ସୁନ୍ଦର ଲାଗୁଛେ, ବହୁତ ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ ଆଜ୍ଞା କରି ଦେଖଉଛନ୍। ଇ ଶାଢ଼ୀ ଥି ବହୁତ ସୁନ୍ଦର ସେ ଲହରୀ ସପ୍ଟା ମିଲୁଛେ। ୱାଓ, ଛଅ ଧଡ଼ି ଶାଢ଼ୀରେ ସପ୍ଟା ଡିଜାଇନ ନାଇଁ? ଦେଖୁନ୍ କାମ। ଆଜ୍ଞା, ଇଟା ତ 6000 ନୁ ଅଧିକା ପଡ଼ବା ଇଟା? ଇଟା ଅଛେ 7900 ଟଙ୍କା। 7900। ଏଟା କାମ ହେଇଛେ ଦେଖୁନ୍। ଦେଖୁନ୍, କାମ ଦେଖୁନ୍ ଆପଣ ମାନେ, 7900 ଆଜ୍ଞା। 900 ଟଙ୍କା। 7900, ବହୁତ ସୁନ୍ଦର। ତ ଆପଣ ମାନେ ବିଲକୁଲ ବି ନଜର ଇଆଡ଼ ସିଆଡ଼ ନାଇଁ କରବେ କି ଭିଡିଓକେ ସ୍କିପ୍ ନାଇଁ କରବେ। ଆସିଗଲା ଉତ୍କଳ, ଇଟା ଉତ୍କଳ ଲକ୍ଷ୍ମୀ କାଇଁ ଆଜ୍ଞା? ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ, ହଁ। ପୁରା ପିଓର ଉତ୍କଳ ଲକ୍ଷ୍ମୀ। ପିଓର ଉତ୍କଳ ଲକ୍ଷ୍ମୀ। ପୁରା ପିଓର। ଆଚ୍ଛା, ପିଓର ଉତ୍କଳ ଲକ୍ଷ୍ମୀ। ତ ଦେଖୁନ୍, କଲର କେନ୍ତା ଅଛେ, ଡିଜାଇନ କେନ୍ତା ଅଛେ, ଆପଣ ମାନେ ଦେଖୁନ୍। ୱାଓ, ବହୁତ ସୁନ୍ଦର ଆଞ୍ଚଲ କାମ ହେଇଛେ। ଆଜ୍ଞା, ଆପଣଙ୍କର ନିଜର ପ୍ରଡକ୍ସନ ଆମକୁ କେତେ ଟଙ୍କା ଲଗାବେ ଇଟା? ଏଟା ଲାଗ୍ବା 9500 ଟଙ୍କା। 9500। ବହୁତ ବଢ଼ିଆ। ଫିନିସିଂ କାମ ହେଇଛେ। ଦେଖୁନ୍, କାମ ଦେଖୁନ୍, କେତେ ସଫା ସଫା ହେଇଛେ। ଉତ୍କଳ ଲକ୍ଷ୍ମୀ ବହୁତ ପ୍ରକାର ଅଛେ। ବହୁତ ପ୍ରକାର ଆଏସି, ସତ୍ କଥା ହେ। ଉତ୍କଳ ଲକ୍ଷ୍ମୀ ବହୁତ ପ୍ରକାର ଆଏସି। ଦେଖୁନ୍, ଆପଣଙ୍କୁ ମାନେ ସପ୍ଟା କାମରେ ଇହାଦେ ଶାଢ଼ୀ ମାନେ ଦେଖାବାକେ ମିଲବା, ପୁରାପୁରି ପାଟ ଶାଢ଼ୀ ଲେଖା ଲାଗୁଛେ। 10,600 ଟଙ୍କା। 10,600। ମିଲନ ସପ୍ଟା, ପୁରା ଦିହି ସାରା ଆପଣଙ୍କୁ ମିଲନ ସପ୍ଟା ମିଲବା। ଧଡ଼ିରେ ପାଟ ସୂତାରେ ରୁଦ୍ରାକ୍ଷ ଡିଜାଇନ ମିଲୁଛେ। ଦେଖୁନ୍ ଆଜ୍ଞା, ପୁରା 10,000। 10,000। ଦେଖୁନ୍, କଲେକ୍ସନ ଦେଖୁନ୍। ନାଇଁ, 10,600 ଟଙ୍କା। 10,600। ଫାଇନାଲ ଆଜ୍ଞା? ଫାଇନାଲ। 10,600। ଠିକ୍। ତ କଣ୍ଟିନ୍ୟୁ କରୁନ୍ ଆଜ୍ଞା, ବିଲକୁଲ ବି ଗ୍ୟାପ୍ ନାଇଁ କରୁନ୍, ଲଗାତାର ଆମକୁ କଲେକ୍ସନ ଦେଖୁନ୍। 7500। ଆରେ ଭାଇ, 7500। 7500। ଦେଖୁନ୍, କୁଠି ଭିତରେ ସପ୍ଟା କାମ ହେଇଛେ। ଓ ଭାଇ, ଫୁଲ ହାଇ ଫାଇ କଲେକ୍ସନ। ଦେଖୁନ୍, କେନ୍ତା କାମ ହେଇଛେ। ଆଜ୍ଞା, ଏଥି ତ ବ୍ଲାଉଜ ପିସ୍ ନାଇଁ ଆସେ, 100%? ନାଇଁ, ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଅଛେ? ବ୍ଲାଉଜ ପିସ୍ ଅଛି। ଆରେ ବାହ, ଦେଖୁନ୍, ଆପଣଙ୍କୁ ଇ ଶାଢ଼ୀରେ ବ୍ଲାଉଜ ପିସ୍ ମିଲୁଛେ। ଏଟାର ଆଉ ଗୋଟେ କଲର ଦେଖୁନ୍। ଆଚ୍ଛା, ଇ ଶାଢ଼ୀର ଦାମ ନାଇଁ ବତାଲେ ଆଜ୍ଞା, ଏଟା କେତେ ପଡ଼ବା ଯେ? 7500 ଟଙ୍କା। ଆଚ୍ଛା, ଇଟା ଆଗରୁ ବି ଦେଖାଲି ଯେନ୍ଟା, ସେଟା ବି 7500। ଇଟା ବି 7500। ହଁ, ଇଟା ବ୍ଲାଉଜର ଡିଜାଇନ ବାଲା ବ୍ଲାଉଜ ଅଛି। ଆଚ୍ଛା, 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 ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ମିଲୁଛେ। ଦେଖୁନ୍, ଫାର୍ଷ୍ଟ ଟାଇମ୍ ଏନ୍ତା କଲେକ୍ସନ ଦେଖବାକେ ମିଲୁଛେ। ଆଞ୍ଚଲଟା, ଏଟା ବ୍ଲାଉଜ ଡିଜାଇନଟା। ଆଚ୍ଛା, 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 ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ମିଲୁଛେ ନାଇଁ? ହଁ। ବହୁତ ସୁନ୍ଦର କଲେକ୍ସନ ଆଜ୍ଞା ଘରେ ଦେଖାଲେ। ଦେଖୁନ୍, ଜଲଦି ଜଲଦି ଆପଣ ମାନେ ପହଞ୍ଚୁନ୍ ଆଜ୍ଞାକର ଘରକେ। ଇଟା ସମ୍ବଲପୁରୀ ଦିନ ଲାଗି ଖାସ୍ ଖାସ୍ କଲେକ୍ସନ ଆସିଛେ। ଦେଖୁନ୍, ଏତ ତଲେ ଆପଣମାନେ ଏନ୍ତା କଲେକ୍ସନ କାହିଁ ଦେଖି ନାଇଁ ଥିବେ। 6800 ଟଙ୍କା ଦେଖୁନ୍। 9000? 6800 ଟଙ୍କା। ଓ ଭାଇ, 6800। ଦେଖୁନ୍ କେତେ ସୁନ୍ଦର କଲେକ୍ସନ। ପୁରା ପାଖୁ ଦେଖାମି, ଆଁଚଲ ବାନ୍ଧ କାମ ଦେଖିନେଲେ, ଫୁଲ ବଡି କାମ ଆପଣମାନେ ଦେଖୁନ୍। ଜଲଦି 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 ଆପଣମାନେ ଅନଲାଇନ ଅର୍ଡର କରୁନ୍, ନମ୍ବର ଦିଆ ହେଇଛେ। ଆର୍ ଯଦି ଘରୁ ଆସିକରି ନେବାକେ ଚାହୁଁଛନ୍ ତ ଘରକେ ଆସୁନ୍, ଆଡ୍ରେସ ଦିଆ ହେଇଛେ। ଦେଖୁନ୍, ବଡ଼ କୁଠି ବାଲା ଆସିଗଲା, ଅଶ୍ବିନୀ ଶାଢ଼ୀ। ଆର୍ ଇତାର ବି ବହୁତ ଭେରାଇଟି ଆଇସି। ଦେଖୁନ୍, କାମ କେନ୍ତା ହେଇଛେ। ଆଁଚଲ ବାନ୍ଧ କାମ ଦେଖୁନ୍, ପୁରା ଦିଲ ଖୁଶ ହେଇଯିବା। ଦେଖୁନ୍, ତ ଆମକୁ ଇଟା କେତେ ଲଗାବେ? ତାର ରେଟ୍ ଅଛେ 5800 ଟଙ୍କା। 5800। ପୁରା ବହୁତ। ଆର୍ ଦେଖୁନ୍, ଷ୍ଟକ୍ ଆପଣମାନେ ଦେଖୁନ୍, କେତେ ସାରା ଅଛେ। ଦେଖୁନ୍, ଷ୍ଟକ୍ ଦେଖୁନ୍, କେତେ ସାରା। ଦେଖୁନ୍, ଷ୍ଟକ୍ ଦେଖୁନ୍, କେତେ ସାରା ଅଛେ, ଯେ କେତେ ଦରକାର ଆପଣମାନକୁ, ବହୁତଟେ ଅଛେ। ଆର୍ ଆପଣମାନକୁ ପାଟର ବି ମିଲିଯିବା, ଆପଣମାନେ ଭିଡିଓରେ ଦେଖିପାରବେ, ଇଟାର ଦାମ ବି ଜାନିପାରବେ। ଦେଖୁନ୍, ଆସିଗଲା ବିଚିତ୍ରାପୁରୀ, ମାନେ ସମ୍ବଲପୁରୀର 5200 ଟଙ୍କା ଅଛି। ପହେଲା ବ୍ରାଣ୍ଡ। ଦେଖୁନ୍, 5200 ଟଙ୍କା। 200 ଟଙ୍କା। ଦେଖୁନ୍, ମାନେ ପାଟ ସୂତାରେ ଧଡ଼ି କାମ ମିଲୁଛେ, ମାଛ ସାଙ୍ଗେ କାମ ମିଲୁଛେ। ଦେଖୁନ୍, 5200। ବହୁତ ବଢ଼ିଆ। ତ ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା? ବିଚିତ୍ରାପୁରୀର ବହୁତ କଲର ବାହାରବା, ଦେଖୁନ୍। ଆରେ ବାହ, କଲର ମାନେ ନି? କଲର ମାନେ। ଦେଖୁନ୍, କଲର ଦେଖୁନ୍, କଲର। 5200। ଠିକ୍। ଆର୍ ଗୁଟେ କଲର, ଇ କଲର ଦେଖୁନ୍ ଆଜ୍ଞା, ଇଟା ବି 5200। 5200। ପକୁନ୍, ପକୁନ୍, ତଲେ ପକୁନ୍, ଦେଖମା। ଆଏ ଦେଖୁନ୍, ଇ କଲର ବି ଆପଣଙ୍କୁ 5200 ପଡ଼ବା। ଆର୍ ଦେଖମା, ଆଉ କାଣା କଲେକ୍ସନ ବାହାରି ଯିବା ଭାଇ। ଆଜି କଟନ ପାଟ, ଟିସୁ ପାଟ ସବୁ ଅଛେ। 4700 ଟଙ୍କା ଦେଖୁନ୍। ଆରେ ଭାଇ, 4700। 700। ଇ କଲେକ୍ସନ ମୁଇଁ ପହେଲା ଥର ଦେଖୁଛେଁ, କେନ୍ସି ଠାନେ ମୁଇଁ ନାଇଁ ଦେଖିଥିଲି। ସ୍ପେଶାଲି ମତେ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଅନେଷ୍ଟଲି କହୁଛେଁ, ମତେ ଇ କଲେକ୍ସନ ବହୁତ ବଢ଼ିଆ ଲାଗୁଛେ। 4000 କେତେ ବୋଇଲେ ଆଜ୍ଞା? 700 ଟଙ୍କା। 700 ଟଙ୍କା। ତ ଦେଖମା, ଆଉ କାଣା ଭେରାଇଟି ବାହାରି ଯିବା। ଆଉ ଦେଖୁନ୍, ଇ ଶାଢ଼ୀ ତ ବହୁତ ପପୁଲାର ଶାଢ଼ୀ ହେ, ବହୁତ ଡିମାଣ୍ଡିଂ ଶାଢ଼ୀ। 3800। ଦେଖୁନ୍, କ୍ୱାଲିଟି କିଛି ଗୁଟେ ଅଲଗ ଅଛେ, ଡିସପ୍ଲେ ଥି ଆପଣମାନେ ଦେଖି ପାରୁଛନ୍, ଆର୍ ହାତେ ଛୁଇବେ ତ ଆଉ ମୁଇଁ କାଣା କହେମି, ଆପଣମାନେ ସାଙ୍ଗେ ସାଙ୍ଗ ଘିନିକରି ନେଇଯିବେ, ମାତ୍ର 3800। ପୁରା ଗ୍ୟାରେଣ୍ଟି କଲର। ଆରେ ବାହ, ଦେଖୁନ୍, ଗ୍ୟାରେଣ୍ଟି କଲର ସମ୍ବଲପୁରୀ ଶାଢ଼ୀ। ଆଚ୍ଛା, ତାର କଲର ଦେଖୁନ୍, ହେଇ 3800 ଆଜ୍ଞା? ହଁ, 3800। 3800। ତ ଦେଖମା, ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଆରେ ବାହ, ଦେଖୁନ୍, ସବୁ ଯୁଡ଼ି ଯୁଡ଼ି ହିସାବେ ଅଛେ। କେନ୍ଟା ଦେଖାବେ ଆଜ୍ଞା? ଆପଣ ଗୁପା ହେଇଯାଉଛନ୍। ଏବେ ଦେଖମା, ପାଟ ଉପରେ ଦେଖା। ପାଟ ଉପରେ ଦେଖାବେ? ପାଟ ଉପରେ। ଚଲୋ, ଠିକ୍ ହେ। ତ ଆଜ୍ଞା, ପାଟ ଦେଖାବାର ଆଗରୁ ଇ ଆଜ୍ଞା ଟିକେ କମ୍ ଦାମର ଅଛେ, ଟିକେ ଦେଖେଇଦେବେ ତ, ଇଟା ବାକି ରହିଯାଇଛେ। ଦେଖୁନ୍, ଦେଖୁନ୍ ଇ ଶାଢ଼ୀ। 3300 ଟଙ୍କା। ମାତ୍ର 3300। ଥାନ ଡିଜାଇନ। ଥାନ ଶାଢ଼ୀ ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ ଆପଣଙ୍କୁ ଇ ଶାଢ଼ୀ ମିଲବା, ଆଉ ମାତ୍ର 3300 ରେଞ୍ଜ ରଖିଛନ୍। ବହୁତ ସୁନ୍ଦର କଲେକ୍ସନ ଆଜ୍ଞା ଘରେ ଇଥର ଆନିଛନ୍ ଦେଖୁନ୍। ବଢ଼ିଆ ଲାଗ୍ବା। ପୁରା ୟୁନିକ୍ ଡିଜାଇନରେ ଆନିଛନ୍। ପୁରା ୟୁନିକ୍ ଡିଜାଇନରେ ଆନିଛନ୍। ଦେଖି ପାରୁଛନ୍। ଇଟା ତାର କଲର ମାନେ ନାଇଁ? ନା, କଲର ମାନେ। ଦେଖୁନ୍, ତ ହେଇ ସମାନ ଦାମ ପଡ଼ବା। ହଁ, ସମାନ ଦାମ। ବଢ଼ିଆ। ଆର୍ ଯୁଡ଼ି ହିସାବେ ଖୋଜିଲେ ଯୁଡ଼ି ହିସାବେ ବି ମିଲବା, ଦେଖୁନ୍, ଅଛେ। ଆଚ୍ଛା, ଆଜ୍ଞା, ତଲେ ଆର୍ ଦୁଇଟା ସୁନ୍ଦର କଲେକ୍ସନ ଅଛେ। ଦେଖାଇ ଦେମା ସବୁ। ସବୁ ଦେଖେଇ ଦଉନ୍, ଗୁଟେ ବି ବାକି ନାଇଁ ରଖୁନ୍। 4200 ଟଙ୍କା। ୱାଓ, ମାନବାକେ ପଡ଼ବା ଆଜ୍ଞା, ଆପଣଙ୍କର କଲେକ୍ସନ ବହୁତ ସୁନ୍ଦର ଲାଗୁଛେ। 4000 କେତେ ବୋଇଲେ? 4200 ଟଙ୍କା। 4200 ଟଙ୍କା। ଦେଖୁନ୍, ଯାହା ଦେଖୁଛନ୍ ସବୁ ଫାଇନ୍ ସୂତା କଲେକ୍ସନ, କଲର ଗ୍ୟାରେଣ୍ଟି କଲେକ୍ସନ, ଆର୍ ପୁରା ବୁନକର ଆଜ୍ଞାକର କଲେକ୍ସନ, ପୁରା ହୋଲସେଲ ଦାମରେ ଆପଣମାନେ ଘିନି ନଉନ୍। ସମ୍ବଲପୁରୀ ଦିନ ଆସୁଛେ, ଇନ୍ତା କଲେକ୍ସନ ଷ୍ଟକ୍ ଆଉଟ୍ ହେବାକେ ବେଲ୍ ନାଇଁ ଲାଗେ, ଫଟାଫଟ ଆପଣମାନେ ଘିନି ନଉନ୍। 5300 ଟଙ୍କା। 5300। ଦେଖୁନ୍, 5300ର ପିଓର ସମ୍ବଲପୁରୀ ପ୍ୟାଟର୍ନ ସମ୍ବଲପୁରୀ ଶାଢ଼ୀ ପିନ୍ଧିଛନ୍ ତ ପୁରା ପିନ୍ଧଲା ଲେଖେ ଲାଗବା। ଅରିଜିନାଲ ସମ୍ବଲପୁରୀ ପ୍ୟାଟର୍ନ ଉପରେ କାମ ହେଇଛେ, ଆପଣମାନେ ଦେଖୁନ୍। ଆର୍ ଘାଏ ରିପିଟ୍ କରିଦେବେ, କେତେ କହିଲେ? 5300। 5300। ତ ଆଉ ବି ବହୁତ ବଢ଼ିଆ କଲେକ୍ସନ ଅଛେ ଆଜ୍ଞା। ଇଟା କେନ୍ କିସମର ଶାଢ଼ୀ ଇଟା ଦୁଇଟା? ଇଟା ସବୁ ଦେଖେଇଛୁ। ଆଚ୍ଛା, ଦେଖେଇ ସାରିଛନ୍। ତାର ଯୁଡ଼ି ମାନେ ଅଛେ ନାଇଁ ଆଜ୍ଞା? ଇନେ ବି କେତେଟା ସୂତା କଲେକ୍ସନ ଅଛେ। ହଁ, ଇଟା ହଉଛେ ଟ୍ରାଡିସନାଲ ଡିଜାଇନ ମାନେ। ଟ୍ରାଡିସନାଲ, ଆମର ଇଟା କୁମ୍ଭାର ଶାଢ଼ୀ। କୁମ୍ଭାର ଶାଢ଼ୀ ଦେଖୁନ୍, ଆର୍ ଆପଣଙ୍କୁ ଚଉଡ଼ା ଧଡ଼ିରେ ମିଲୁଛେ, ପାଟ ଧଡ଼ିରେ ମିଲୁଛେ, ମାଛ ଡିଜାଇନରେ ମିଲୁଛେ। 7700 ଟଙ୍କା ଅଛି। 7700। କ୍ୱାଲିଟି ଆପଣମାନେ ଦେଖୁନ୍, ଆଁଚଲର ବାନ୍ଧ କାମ ଦେଖୁନ୍, ଆପଣମାନେ ଆଁଖ୍ ଲୁମିକରି ନେବେ, ଆପଣଙ୍କର ପଇସା ଉସୁଲ ହେଇଯିବା। କ୍ୱାଲିଟି ରଫ୍ ଆଣ୍ଡ ଟଫ୍ ଅଛେ। କଲେକ୍ସନ ଦେଖୁନ୍। ଇଟା ମହୁଲ ବେଟା ଦେଖୁନ୍। ମହୁଲ ବେଟା ସମ୍ବଲପୁରୀ ଶାଢ଼ୀ, ୱାର୍ଲଡ ଫେମସ୍, ୱେଷ୍ଟର୍ଣ୍ଣ ଓଡ଼ିଶା ଫେମସ୍ ସମ୍ବଲପୁରୀ ଶାଢ଼ୀ। 7500 ଟଙ୍କା। ଟ୍ରାଡିସନାଲ ସମ୍ବଲପୁରୀ ଶାଢ଼ୀ, 7500 500 ଟଙ୍କା। ଦେଖୁନ୍, ସମ୍ବଲପୁରୀର ସବୁଠାନୁ ପପୁଲାର ଶାଢ଼ୀ। ତ ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ୱାଓ, ପୁରା ମାନେ ଜଗତ ପ୍ରସିଦ୍ଧ ସମ୍ବଲପୁରୀ ଶାଢ଼ୀ ଦେଖୁନ୍ ଆଜ୍ଞା। ଇଟା ଡାଲଖାଇ ଶାଢ଼ୀ ନାଇଁ? ଡାଲଖାଇ ଶାଢ଼ୀ। ଡାଲଖାଇ ଶାଢ଼ୀ। ଦେଖୁନ୍, ଇ ଶାଢ଼ୀ ସବୁବେଲେ ଚଲୁଛେ, ଏଭରଗ୍ରୀନ କଲେକ୍ସନ ନେ ସବୁବେଲେ ଇତାର ଡିମାଣ୍ଡ ରହୁଛେ। 7300 ଟଙ୍କା। 7300 ଆମକୁ ଲଗାବେ। 7300। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଦେଖମା ଆଉ କାଣା ବାହାରିବା। ଇହାଦେ ଆମକୁ ଟିକେ ମିକ୍ସ ପାଟ ଦେଖେଇ ଦଉନ୍। ମିକ୍ସ ପାଟ ଦେଖ। ଅରିଜିନାଲ ତ ଆମେ ଦେଖମା, ମିକ୍ସ ପାଟ ପହେଲା ଦେଖିଦେମା। 6200 ଟଙ୍କା। ମାତ୍ର, ମାତ୍ର 6200। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ନାଇଁ? ଦେଖୁନ୍, ଆପଣଙ୍କୁ ଭାଗେ ପେପର ଡିଜାଇନ ମିଲୁଛେ ଆର୍ ଭାଗେ ସପ୍ଟା ଡିଜାଇନ ମିଲୁଛେ। ଆଞ୍ଚଲର ବାନ୍ଧ କାମ ଦେଖିଲେ, ବଡି କାମ ପୁରା ଡିଟେଲ ହିସାବେ ଦେଖୁନ୍। ଆର୍ ଘାଏ ରିପିଟ କରବେ ଆଜ୍ଞା, କେତେ କହୁଛନ୍? ପୁରା ସଠିକ ଦାମ ବତାବେ। 6200 ଟଙ୍କା। 6200 ଫାଇନାଲ ଆଜ୍ଞା? ଫାଇନାଲ। ଠିକ, ଠିକ, ଠିକ। ତ ଦାମ ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ ହେବାର କଥା, ପୁରା କ୍ଲିୟର ହେବାର କଥା। 6200, ଏଇଟା ବି 6200। ୱାଓ, କଲେକ୍ସନ ଦେଖୁନ୍, ଆମେଜିଂ କଲେକ୍ସନ, ବ୍ୟୁଟିଫୁଲ ଲାଗୁଛେ। 6200। ହଁ, ଏଟା କଲର ମାନେ ଦେଖମା। ଆଚ୍ଛା, ତାର କଲର ମାନେ ବାହାରିବା ନାଇଁ? ଆର୍ ଦେଖୁନ୍, କେତେ କଲର ବାହାରୁଛେ, ଆପଣ ମାନେ ଦେଖୁନ୍। ଆପଣଙ୍କୁ ହେଇ ସେମ୍ ପ୍ରାଇସ୍ 6200 ଟଙ୍କାରେ ମିଲି ଯାଉଛେ। ଦେଖୁନ୍, କାମ କେନ୍ତା ହେଇଛେ, ଦେଖି ପାରଲେ। ଆର୍ ବି ଭେରାଇଟି ଦରକାର, ଆର୍ ବି ଭେରାଇଟି ମିଲବା। ଦେଖୁନ୍, ଇଟା ଗୁଟେ ବଢ଼ିଆ କଲରଟେ ଦେଖୁଛନ୍, ଦେଖୁନ୍, ପୁରା ବହୁତ ସୁନ୍ଦର ଲାଗୁଛେ ଆଜ୍ଞା। ଇଟା ବି 6200। ହଁ, ସମାନ। ବହୁତ ସୁନ୍ଦର ଲାଗୁଛେ ଆଜ୍ଞା, ବହୁତ ସୁନ୍ଦର ସୁନ୍ଦର କଲେକ୍ସନ, ବହୁତ ବଢ଼ିଆ ଲାଗୁଛେ ଆପଣଙ୍କର କଲେକ୍ସନ ମତେ। 6200। ଦେଖୁନ୍, 6200। ତ ଆପଣ ମାନେ କେନ୍ ଗାଁ ପଡ଼ା ସହର ନୁ ଆଜ୍ଞାକର ଭିଡିଓ କେ ଦେଖୁଛନ୍, ଗୁଟେ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଜ୍ଞାକର କଲେକ୍ସନ ଆପଣଙ୍କୁ କେନ୍ତା ଲାଗୁଛେ, ଜଲଦି ଜଲଦି କମେଣ୍ଟ କରିକିରି ଜଣାଉନ୍। 6200 ଟଙ୍କାରେ ଦେଖିନେଲେ ପେରେ ପେରେ ମଡେଲ ମିକ୍ସ ପାଟ କଲେକ୍ସନ ଆସିଗଲା। ଆଜ୍ଞା, ଏଟା ଅରିଜିନାଲ କି ମିକ୍ସ? ଅରିଜିନାଲ। ଅରିଜିନାଲ। ବିଚିତ୍ରାପୁରୀ ଅରିଜିନାଲ 12,500। ପାଟ, 12,500 ଟଙ୍କା। ଦେଖୁନ୍ କଲେକ୍ସନ। ଆର୍ ଇତାର ବି ବହୁତ କଲର ବାହାରି ଯିବା, ଆପଣ ମାନେ ଇ ଭିଡିଓରେ ଦେଖି ପାରବେ କଲର ଭେରିଏଣ୍ଟ କାଣା ବାହାରି ଯିବା। ଆଜ୍ଞା, ସବୁଟା ଆମକୁ 12,500 ଲାଗବା? ସବୁ 12,000। ଦେଖୁନ୍, କଲର ଭେରିଏଣ୍ଟ। ଯେତେଟା କଲର ଦେଖିବେ, ସବୁ 12,000। ଭାଇ, ଆପଣ ମାନେ ଯେତେଟା କଲର ଦେଖିବେ, ବିଚିତ୍ରାପୁରୀ ଅରିଜିନାଲ ସମ୍ବଲପୁରୀ ପାଟ 12,500 ପଡ଼ବା। ଦେଖୁନ୍, କଲର ଭେରାଇଟି ମାନେ ଦେଖୁନ୍, 12,500। ଡବଲ ଧଡ଼ି, ମାଛ ଧଡ଼ି, ଦେଖୁନ୍ କେନ୍ତା କାମ ହେଇଛେ। ୱାଓ, ଅରେଞ୍ଜ, ହ୍ୱାଇଟ, ବ୍ଲାକ୍ ଦେଖୁନ୍। ଇଟା ବି ଆଜ୍ଞା ଆମକୁ ଅରେଞ୍ଜ, ଇଟା 12,500 ପଡ଼ବା। ହଁ, ଇଟା କଲର ସବୁ ଟାଇମରେ ନାଇଁ ମିଲେ। ବହୁତ, ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର। ଏତ୍କି ସାରା ଭେରାଇଟି ଆଜ୍ଞା ଘରେ ମେଣ୍ଟେନ କରୁଛନ୍, ହ୍ୟାଟ୍ସ ଅଫ୍, ସେଲ୍ୟୁଟ ମାନବାକେ ପଡ଼ବା। ଏବେ କଟନ ଟିସୁ ଟିକେ ଦେଖାମା। ଆରେ ଭାଇ, ତ କଟନ ଟିସୁ ବି ଆଜ୍ଞା ଘରେ ଆମର ଲାଗି ଆନିଛନ୍। ଦେଖୁନ୍, ମାତ୍ର 4200। 4200। ଆଜ୍ଞା, ଇଟା କଲର ମାନେ କାଣା ବାହାରିଛେ ଆମକୁ ଫଟାଫଟ ଟିକେ ଦେଖେଇଦେବେ। ବହୁତ କଲର ବାହାରିବା। ଦେଖୁନ୍, ଆଞ୍ଚଲ ବାନ୍ଧ କାମ ଦେଖୁନ୍, ମାତ୍ର, ମାତ୍ର 4200। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ତ ଦେଖମା, ଇତାର କଲର ଭେରାଇଟି କାଣା ବାହାରି ଯିବା। କଲର ଭେରାଇଟି ଆପଣ ମାନେ ଦେଖୁନ୍, ଇ ସବୁ ମୁଇଁ ଆପଣଙ୍କୁ ଗୁଟ ଗୁଟ କରି ଦେଖାମି, ଚୁନ ଚୁନ କେ ଦେଖାମି। ଦେଖୁନ୍ କଲେକ୍ସନ, ଦେଖିନେଲେ କଲର ଗୁଟେ, ଆର୍ ଗୁଟେ କଲର ଦେଖୁନ୍, ଆପଣଙ୍କୁ ହେଇ ରେଞ୍ଜରେ ମିଲବା। ଦେଖୁନ୍, ଫିଲ୍ମ ଷ୍ଟାର କଲର। ବହୁତ ବଢ଼ିଆ କଲର। ମସ୍ତ ଲାଗୁଛେ ଦେଖୁନ୍, ପୁରାପୁରି। ଆଉ ମୁଇଁ କାଣା କହେମି, ଆର୍ ଗୁଟେ କଲର ଦେଖୁନ୍ ଭାଇ, ଦେଖୁନ୍, ବଲିଉଡ ଆକ୍ଟ୍ରେସ ଲେଖେ ଆପଣ ମାନେ ଲାଗବେ, ହେ ଲେଭେଲର କଲର ଆଉ ଶାଢ଼ୀ ହେଇଛେ। ତ ଦେଖିନେଲା, ତେହେରୁ ଆମେ ଆଉ କିଛି କଲେକ୍ସନ ଦେଖମା। ଏଟା ଗୋଟେ ନୂଆ ଡିଜାଇନ ଦେଖୁନ୍। ଆଜ୍ଞା, ଏଟା ଅରିଜିନାଲ ହେ? ଅରିଜିନାଲଟା। ଆଚ୍ଛା, ଦେଖୁନ୍, ଅରିଜିନାଲ ସମ୍ବଲପୁରୀ ପାଟ। 16,000 ଟଙ୍କା। 16,000। ଆଜ୍ଞା, ଇଟା ଡେଜଲିଂ ଯେନ୍ କିସମେ ହଉଛେ, ମାନେ ଇଟା ଟିସୁ ଶାଢ଼ୀ ବଲବେ ଆଜ୍ଞା। ହଁ, ହଁ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ତ ଆଜି ଆପଣଙ୍କୁ ଗୁଟେ ଭିଡିଓରେ ସବୁ କିସମର ଶାଢ଼ୀ ଦେଖା ହେବା। ଦେଖୁନ୍, ଦାମ ଜାନଲେ ଇତାର ଜଲଦି ଜଲଦି ସ୍କ୍ରିନଶଟ ମାରୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରୁନ୍। ଏଟା ବି କଲର। ତାର କଲର ଆଜ୍ଞା ନାଇଁ, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, କଲର ତ ପାଞ୍ଚଟା ଛଅଟା କଲର ବି ବାହାରିବା। ଆଜ୍ଞା, ଗୁଟେ ଡିଜାଇନରେ ପାଞ୍ଚଟା ଛଅଟା କଲର। ହଁ, ପାଞ୍ଚଟା ଛଅଟା କଲର। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ମାନେ ଯେନ୍ଟା ଚାହିଁଲେ ବି ନେଇ ପାରବା। ଆଚ୍ଛା, ଦେଖୁନ୍, ଦେଖୁନ୍, କଲର ଭେରିଏଣ୍ଟ ଦେଖୁନ୍। ତ ଆଜ୍ଞା କନେ ଆପଣ ମାନେ ଯଦି ଆଇବେ, ମାନେ କେନ୍ସି କଲର ଲାଗି ଆଉ କେନ୍ସି ଠାନକେ ଯିବାକେ ନାଇଁ ପଡ଼େ। ଇନୁ ହିଁ ସବୁ ମିଲିଯିବା। ହଁ। ଠିକ୍, ଗୁଟେ ରେଞ୍ଜରେ ଆସୁଛେ। ଆଜ୍ଞା, ଦୁସରା ଭେରାଇଟି ପ୍ୟାଟର୍ନ କିଛି ବାହାରି ଯିବା? ହଁ, ବହୁତ ଆଚ୍ଛା, ଆଚ୍ଛା, ଦେଖୁନ୍। ତ ଆସିଗଲା ଏଇଟା ଆମର ଅଶ୍ବିନୀ ଆଜ୍ଞା। ଅଶ୍ବିନୀ। ଇ ବଡ଼ କୁଠି ବାଲା। ହଁ, ବଡ଼ କୁଠି। ମାଛ ଧଡ଼ି ବାଲା। ହଁ। ବହୁତ ବଢ଼ିଆ। ତ ଆମକୁ ଏଇଟା କେତେ ଲଗାବେ? 15,500 ଟଙ୍କା। 15,500 ଟଙ୍କା ଇତାର ଦାମ ରଖିଛନ୍ ଆଜ୍ଞା ଘରେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ। ଭଲସେ ଦେଖୁନ୍, ଜଲଦି ଜଲଦି ଅର୍ଡର କରୁନ୍। ସମ୍ବଲପୁରୀ ଦିନ ଆସୁଛେ, ହଜାର ହଜାର ଲୋକ୍ ଦେଖୁଛନ୍, ହଜାର ହଜାର ଅର୍ଡର ଏକା ପାର୍କେ ଆଜ୍ଞାକୁ ହଉଛେ, ଷ୍ଟକ୍ ଆଉଟ୍ ହେଇଯାଉଛେ, ବିଲକୁଲ ବି ବେଲ୍ ନାଇଁ ଲାଗବାର, ଛନେ ଘଡ଼େ କେ ଡିଜାଇନ ପ୍ୟାଟର୍ନ ସବୁ ଗାୟବ ହେଇଯାଉଛେ। ଅଶ୍ବିନୀରେ କଲର ବେଶୀ ନା ଆସେ, ଇ ଗୁଟେ କଲର ବେଶୀ ଭଲ ଚଲୁଛେ। ଇ ଗୁଟେ କଲର ବେଶୀ ଚଲୁଛେ ନାଇଁ? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, ଇ ଦୁଇଟା କଲର ଆସୁଛେ। ଦେଖୁନ୍, ଇ ଦୁଇଟା କଲର। କଲର ବାହାରବା ଏଟା। ଦେଖୁନ୍, ଆପଣଙ୍କୁ ଯୁଡ଼ି ଦରକାର, ଯୁଡ଼ି ମିଲବା। ହଁ। ଆର୍ ଦେଖୁନ୍, ଇଟା ଛୋଟ କୁଠି ବାଲା ନାଇଁ ଆଜ୍ଞା? ଛୋଟ କୁଠି ବାଲା। ଆଚ୍ଛା, ଟିକେ। ଇ 16,000 ଟଙ୍କା। 16,000 ନାଇଁ ଆଜ୍ଞା? ଏଥି କାମ ଟିକେ ଜହ ହେଇଛେ। ହଁ। ଦେଖୁନ୍, ରାନୀ କଲର ଆପଣଙ୍କୁ ଧଡ଼ି ମିଲବା, ଆର୍ ରାନୀ କଲରରେ ଆଞ୍ଚଲ ବି ମିଲବା। କେତେ ଗର୍ଜିୟସ୍ ଲାଗୁଛେ, ଆପଣମାନେ ଦେଖି ପାରୁଛନ୍ ଆଜ୍ଞା। 16,000, କେତେ ବୋଇଲେ? 16,000। 16,000 ଟଙ୍କା ବୋଇଲେ। ବହୁତ ବଢ଼ିଆ ସୁନ୍ଦର କଲେକ୍ସନ, ସୁନ୍ଦର ସୁନ୍ଦର ଭେରାଇଟି। ତ ଦେଖମା ଆଉ କାଣା ଆଜ୍ଞା କରି ଆମକୁ ଦେଖାବେ। ତ ଇଟାକେ ଆମେ ଟିକେ ସାଇଡ୍ କରିଦେମା, ଇଟା ଦେଖିନେଲା। ଆଜ୍ଞା, ଇଟା ଗୋଟେ ମସ୍ତ କଲେକ୍ସନ ଦେଖଉଛନ୍। ଆରେ, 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 ଦୁଇଟା ଭେରାଇଟି। ଇଟା ଉତ୍କଳ ଲକ୍ଷ୍ମୀ ଆଜ୍ଞା? ଉତ୍କଳ ଲକ୍ଷ୍ମୀ। ଆରେ ବାহ, ଦେଖୁନ୍, ଅରିଜିନାଲ କଲେକ୍ସନ, ପୁରା ଅରିଜିନାଲ। ଆପଣମାନେ ଧରବେ ଶାଢ଼ୀକେ ତ ପୁରା ଫିଲ୍ କରି ପାରବେ ଆକ୍ଚୁଆଲି ଶାଢ଼ୀର କ୍ୱାଲିଟି କାଣା, ଆପଣମାନେ ନିଜେ ଜାନି ପାରବେ, ଅନୁଭବ କରି ପାରବେ ଶାଢ଼ୀର କ୍ୱାଲିଟି କାଣା ଅଛେ। ମାନେ ଦେଖୁନ୍, ଶାଢ଼ୀ କେନ୍ତା ହେଇଛେ, ଦେଖି ପାରୁଛନ୍। ଆଜ୍ଞାଙ୍କର ଓନ୍ ପ୍ରଡକ୍ସନ ହେ ଆଜ୍ଞା। ଆର୍ ଗୁଟେ କଲର ଦେଖୁନ୍ ତ, ଇତାର ଦାମ ନାଇଁ ବତାଲେ ଆଜ୍ଞା। ଏଟାର ଦାମ ଅଛେ କେତେ କହୁଛନ୍? 16,000 ଟଙ୍କା। 16,000। ଇତାର ଆଗରୁ ବି ଯେନ୍ ଦେଖାଲେ 16,000? ହଁ, ଏଟା ବି 16,000। ଆଚ୍ଛା, ଆଚ୍ଛା, ବହୁତ ବଢ଼ିଆ। ସବୁ କଲର ଅପସନ ଏଟା। ଆଚ୍ଛା, କଲର ଅପସନ ନାଇଁ? କଲର ଚାହିଁଲେ ନେଇ ପାରବା। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଦେଖମା। ଏବେ ପାଟ ଉପରେ ଦେଖମା। ଆଚ୍ଛା, ବାନ୍ଧ ଉପରେ। ବାନ୍ଧ ପାଟ। ଦେଖୁନ୍, ତ ଦେଖମା। 13,000 ଟଙ୍କା। ମାତ୍ର 13,000 ଆଜ୍ଞା। ଏତେ ବଢ଼ିଆ ଲାଗ୍ବା ଏ କଲର। ଭାଇ ସାବ୍, କପର ସଲଫେଟ ୱିଥ୍ ରେଡ୍ ରେ ଆପଣଙ୍କୁ ୱାର୍କ ମିଲୁଛେ, ଘର ଆଉ ଟେରାକୋଟା ଡିଜାଇନ ସାଙ୍ଗେ। ଦେଖୁନ୍, କପର ସଲଫେଟ ରେ ତାର ଆଁଚଲର ବାନ୍ଧ କାମ ଆପଣମାନେ ଦେଖୁନ୍, ପୁରା ମନକେ ଛୁଇଁ ନଉଛେ, ମନକେ ଘିନି ନଉଛେ, ଏନ୍ତା ହିସାବେ କାମ ହେଇଛେ। ଆର୍ ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା? କଲର ମାନେ ବାହାରବା, ଦେଖୁନ୍, ଯେତେ କଲର ଚାହିଁଲେ ବି। ଆଚ୍ଛା, ଦେଖୁନ୍, ସେଇ 13,000? 13,000 ଟଙ୍କା। 13,000 ନାଇଁ? ଦେଖୁନ୍। କଲର ମାନେ ବାହାରବା। ଆରେ ବାହ, ଖାଲି 13,000 ଆଜ୍ଞା? ହଁ, ଖାଲି 13,000। ଓ ଭାଇ, ଦେଖୁନ୍ ଆଜ୍ଞା, ଇ ଶାଢ଼ୀ ମତେ ବହୁତ ଭଲ ଲାଗୁଛେ। ଟିକେ ଇତାର କାମ ଟିକେ ଆମକୁ ଦେଖେଇଦେବେ। 13,000 ବୋଲୁଛନ୍ ନାଇଁ? 13,000। ଦେଖୁନ୍, 13,000ର କଲେକ୍ସନ ଆପଣମାନେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ସବୁ ଖୁଲି ନାଇଁ ହେବାର, କଲର ମାନେ ଦେଖେଇ ଦଉଛୁଁ ଖାଲି। କଲର ମାନେ ଦେଖୁନ୍, ପୁରା ସାଇନିଂ କାମ, ପୁରା ସାଇନିଂ କାମ ଦେଖି ପାରଲେ। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଆପଣଙ୍କୁ ଇ ଶାଢ଼ୀ ବି 13,000 ପଡ଼ବା। କଲର ଆଉ ପ୍ୟାଟର୍ନ ଦେଖୁନ୍। ଏଟା କଲର ମାନେ ଖାଲି। ଠିକ୍, 13,000 ନାଇଁ? ଦେଖୁନ୍, ଟ୍ରେଡିସନାଲ କାମ ଉପରେ ଆଜ୍ଞା ଗୋଟେ କଲେକ୍ସନ ଦେଖୁଛନ୍, କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଉପରେ ଡିଜାଇନ ହେଇଛେ। ଦେଖୁନ୍, ମାଛ ଧଡ଼ି ହେ ନାଇଁ? ଦେଖୁନ୍, କାମ କେନ୍ତା ହେଇଛେ। ତ ଆପଣମାନେ ଭଲସେ ଦେଖୁନ୍, ଆର୍ ଆପଣମାନେ ସମ୍ବଲପୁରୀ ଦିନକେ ଇନ୍ତା ଶାଢ଼ୀ ପିନ୍ଧବାକେ ଚାହୁଁଛନ୍, ଇଟା ହିଁ ରାଇଟ୍ ଟାଇମ୍ ହେ। ଆପଣମାନେ ପହଲା କଲ୍ କରୁନ୍, ପହଲା ଘରକେ ପହଞ୍ଚୁନ୍, ଆପଣଙ୍କର ନାଁରେ ଇ ଶାଢ଼ୀ ହେଇଯିବା। ଏଟା 8800 ଟଙ୍କା। ଆଜ୍ଞା? 8800 ଟଙ୍କା। ଆଜ୍ଞା, ବେଲେ ଇଟା ଅରିଜିନାଲ ତ ହେଇ ନାଇଁ ପାରେ। ନାଇଁ, ମିକ୍ସ ଆଜ୍ଞା। ଆଚ୍ଛା, ମିକ୍ସ ହେ ନାଇଁ? ଠିକ୍, ବହୁତ ବଢ଼ିଆ। ଆଜ୍ଞା ଗୋଟେ ପୁରାପୁରି ଅନେଷ୍ଟ ଅନ୍। ଏଟା ସାଙ୍ଗେ ସାଙ୍ଗେ ବୁକିଂ ହେବା, ହେଲା? ସାଙ୍ଗେ ସାଙ୍ଗେ ବୁକିଂ ହେବା। ଦେଖୁନ୍, ଆଜ୍ଞାଙ୍କର ଗ୍ୟାରେଣ୍ଟି ହେ, ସାଙ୍ଗେ ସାଙ୍ଗେ ଇ ଶାଢ଼ୀ ବୁକିଂ ହେବା। ଦେଖୁନ୍। ଏଟା 45 କୋଟି। 45 କୋଟି ପିଓର ହେ ନାଇଁ? ରାନୀ କଲର ସାଙ୍ଗେ ଗ୍ରୀନ। କାମ ଦେଖୁନ୍ କେନ୍ତା ହେଇଛେ। 15,500 ଟଙ୍କା। ସାଙ୍ଗେ ସାଙ୍ଗେ ଅର୍ଡର ହେବା, ଦେଖୁନ୍, ସାଙ୍ଗେ ସାଙ୍ଗେ ଅର୍ଡର ହେବା। ଆଜ୍ଞା ଘରେ ପୁରେଇ ନାଇଁ ପାରନ୍। ଇ କିସମେ ଇ ଶାଢ଼ୀ ହେଇଛେ, ଦେଖୁନ୍, 15,000 କେତେ ବୋଇଲେ? 15,500। 15,500, 45 କୋଟିର ଅରିଜିନାଲ ପାଟ ଶାଢ଼ୀ। ତ ଦେଖମା, ଆଉ ଏନ୍ତା କାଣା ଶାଢ଼ୀ ବାହାରି ଯିବା। ଆଚ୍ଛା, ଆଚ୍ଛା, 15,500 ଆଜ୍ଞା। ହଁ। ୱାଓ, ଦେଖୁନ୍, ପର୍ପଲ ରେ ଆସୁଛେ 45 କୋଟି, 15,500। ୱାଓ, ସି ଗ୍ରୀନ, ସି ଗ୍ରୀନ ଆଉ ରାନୀ କଲର ରେ ଆସୁଛେ 45 କୋଟି, 15,500। କପର ସଲଫେଟ ରେଡ୍ ରେ ଆସୁଛେ 45 କୋଟି, ଅରିଜିନାଲ ସମ୍ବଲପୁରୀ ପାଟ, 15,500। ଆଚ୍ଛା, ତ ଏଥର ଆଜ୍ଞା ଆମକୁ କେଣା ଦେଖାବେ? ଦେଖୁନ୍, ବହୁତ ଭେରାଇଟି ଅଛି, ବହୁତ ଭେରାଇଟି। ଏଇ ଯେନ୍ଟା ଦେଖା 13,000ର। 13,000। କେତେଟା କଲର ବାହାରବା ଆମେ ଖାଲି ଦେଖୁନ୍। ଆଚ୍ଛା, 13,000 ମାନେ ବାକି ରହିଯାଇଥିଲା ନାଇଁ? ହଁ, ରହିଯାଇଥିଲା। ଦେଖୁନ୍, ଦୁଇଟା ପ୍ୟାଟର୍ନ ଦେଖୁନ୍ ଅଛି। ଏଟା 13,000। ଦେଖେଇ ପାରମୁ, ସବୁଟା କେତେ ଦେଖେଇ ପାରମୁ। ଦେଖୁନ୍। କେତେଟା କଲର ବାହାରବା। ୱାଓ, 13,000ର କଲେକ୍ସନ ଦେଖୁନ୍, 13,000ର କଲେକ୍ସନ, ଅରିଜିନାଲ ପାଟ ଦେଖୁନ୍, ପ୍ୟାଟର୍ନ ମାନେ ଦେଖୁନ୍, କଲର ମାନେ ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ପାଇବା, ଖୋଲିକି ଆମେ ସ୍କ୍ରିନଶଟ ପଠେଇଦେମୁ। ଚଲୋ, ଠିକ୍। ଆରେ ବାହ, ମସ୍ତ କଲର ଦେଖୁନ୍, ପିସ୍ତା ଗ୍ରୀନ। ଦେଖୁନ୍, ପିସ୍ତା ଗ୍ରୀନ, ବହୁତ ସୁନ୍ଦର ଲାଗୁଛେ, ଅରିଜିନାଲ ପାଟ ହେ, 13,000 ଟଙ୍କା। ଏଟା ଗୋଟେ 13,500 ଦେଖୁନ୍। ଆଚ୍ଛା, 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 ଡୁଏଲ କଲର, ଡୁଏଲ ଡିଜାଇନ ନାଇଁ? ଓ ଭାଇ, ଲୁକ୍ ସୋ, ଦେଖୁନ୍, ହାର୍ଟ ଟଚିଂ, ବହୁତ ସୁନ୍ଦର ଲାଗୁଛେ, କପର ସଲଫେଟ ଆଉ ବ୍ଲୁ ରେ ଅଛେ। ଦେଖୁନ୍, ପୁରା ହାର୍ଟ ବିଟ୍ ବଢ଼ି ଯିବା ଆପଣମାନଙ୍କର, କଲେକ୍ସନ ଏନ୍ତା ହେଇଛେ। ତ ଦେଖୁନ୍ ସାର୍, ଅର୍ଡର ହେବା ଆଜ୍ଞାଙ୍କର ପୁରା ଗ୍ୟାରେଣ୍ଟି ହେ, ମିଲବାଟା ମୁସ୍କିଲ ହେଇଯିବା। ଆଜ୍ଞା, ଦାମ ନାଇଁ ବତାଲେ, 15,000 କେତେ ବୋଇଲେ? 13,500। ଓ, 13,500, ସରି, 13,500 ହେ। ଦେଖୁନ୍, 13,500। ଭାଇ, 13,500 ଟଙ୍କାର ପୁରା ଦେଖୁନ୍, ହାର୍ଟ ବ୍ରେକିଂ କଲେକ୍ସନ ଦେଖୁନ୍। ଏବେ ଧଡ଼ି ସପଟା ଗୋଟେ ଦେଖମା। ଧଡ଼ି ସପଟା ଉପରେ। 10,500 ଟଙ୍କା। 10,500। ଆଜ୍ଞା। ବହୁତ କଲର ବାହାରବା। ଆମକୁ ଅରିଜିନାଲ ଦଉଛନ୍ କି ମିକ୍ସ ରେ ଦଉଛନ୍? ଅରିଜିନାଲ ପୁରା ଦିଆ ହଉଛି। ଆଚ୍ଛା, ଆଚ୍ଛା, ମିନି ବୁଟି ସାଙ୍ଗେ ଧଡ଼ି ସପଟା। ହଁ। ଆଚ୍ଛା, 10,500 ଲଗାବେ ଆମକୁ। ଦେଖୁନ୍ ଆପଣମାନେ କେନ୍ତା କାମ ହେଇଛେ, ଆଞ୍ଚଲ ବାନ୍ଧ କାମ ଆପଣମାନେ ଦେଖି ପାରୁଛନ୍। ପୁରାପୁରି ଆପଣମାନଙ୍କୁ ଚିପେଷ୍ଟ ପ୍ରାଇସ୍ ରେ ପ୍ରୋଭାଇଡ କରା ହଉଛେ। ତ ଦେଖମା। କଲର ମାନେ। କଲର ମାନେ କାଣା ବାହାରି ଯିବା। ବହୁତ ସୁନ୍ଦର, ବହୁତ ସୁନ୍ଦର କଲେକ୍ସନ ଆଜ୍ଞା। ଦେଖୁନ୍, ମନ ଘିନି ନଉଛେ, ମନ ମୋହିତ କରି ନଉଛେ, ଇନ୍ତା ଇନ୍ତା ଶାଢ଼ୀ ମାନେ ଆପଣ ଦେଖଉଛନ୍। ୱାଓ, ଦେଖୁନ୍, ହଲଦୀରେ ଅଛେ, ରେଡ୍ ରେ ଅଛେ, ଏ ଦେଖୁନ୍, ତ ଗୁଟେ ଭେରାଇଟି ଆପଣମାନେ ଦେଖିଦଉନ୍। ୱାଓ, ଅରିଜିନାଲ ପାଟ, ମିନି ବୁଟି ସାଙ୍ଗେ ଧଡ଼ି ସପଟା। ଦେଖି ପାରଲେ, ହେଇ ସମାନ ଦାମ ଆଜ୍ଞା? ସମାନ ଦାମ। ସମାନ ଦାମ। ଆର୍ ଇଥି ଲେକିନ୍ ଟିକେ ଅଲଗା କାମ ହେଇଯାଏ ଆଜ୍ଞା। 15,000 ଟଙ୍କା। ନାଇଁ, ସମାନଟା ପୁରା। ଆଚ୍ଛା। ଆମେ କଲର ମାନେ ଦେଖେଇ ପାରମୁ, ବହୁତ କଲର ଦେଖେଇ ପାରମୁ। ଜଣେ ଯେନ୍ଟା ଚାହିଁଲେ ବି ନେଇ ପାରବା। ଆଚ୍ଛା, ଇଟା କେତେ ବୋଇଲେ? ଇଟା ଅଛେ 10,500 ଟଙ୍କା। ଆଚ୍ଛା, 10,500 ନା? ଆଚ୍ଛା, ଆଚ୍ଛା, ଠିକ୍, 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 ଠିକ୍। ଏବେ ଧରି ଇଟା ଦେଖମା, ମିକ୍ସ ଉପରେ ସପଟା ଗୋଟେ। ଆଚ୍ଛା, ମିକ୍ସ ପାଟ ଉପରେ ଆମେ ଦେଖମା ଧଡ଼ି ସପଟା ସାଙ୍ଗେ ଫେରା ଡିଜାଇନ। ବଢ଼ିଆ ଦେଖୁନ୍, ଦିହି ସାରା ଆପଣଙ୍କୁ ମିନି ବୁଟି ମିଲବା। 6,000 ଟଙ୍କା। ମାତ୍ର 6,000 ଟଙ୍କା। ଡେଜଲିଂ ଆପଣମାନେ ଦେଖୁନ୍, ଅରିଜିନାଲ ପାଟ ଭାବି ନେବେ, ବାକି ଅରିଜିନାଲ ନୁହେଁ, ମିକ୍ସ ପାଟ ହେ। ଦେଖୁନ୍। ମିକ୍ସ ପାଟ। ମାତ୍ର 6,000, କେତେ ବୋଇଲେ? 6,000 ଟଙ୍କା। ମାତ୍ର 6,000 ଟଙ୍କା। ସେ କିସମର ଶାଢ଼ୀ ଦେଖମା, ଆଉ କେନ୍ତା କେନ୍ତା ବାହାରି ଯିବା। ଦେଖୁନ୍, କଲର ମାନେ ଆପଣମାନେ ଦେଖୁନ୍, କଲର ଦେଖୁନ୍, ଦେଖି ପାରଲେ। ଆଉ କେନ୍ କଲର ବାହାରି ଯିବା ଆଜ୍ଞା? ଆର୍ କଲର? ଦେଖୁନ୍, ବହୁତ କଲର। ୱାଓ, ୱାଓ, ଦେଖୁନ୍, ମସ୍ତ ଲାଗୁଛେ। ଦେଖୁନ୍, କଲର ମାନେ ଦେଖି ପାରୁଛନ୍? ଗୋଟେ କଲର ତ ସିଲେକ୍ସନ କରି ନାଇଁ ପାରେ। ଦେଖୁନ୍, ଆରେ ବାପରେ, ଇଟା ଗୋଟେ କେନ୍ କିସମ କଲର ଆଜ୍ଞା? ଇଟା ଗୋଟେ ନୂଆ ଦେଖବାକେ ମିଲଲା। ମେହେନ୍ଦି କଲରଟେ, ମେହେନ୍ଦି କଲର। ମେହେନ୍ଦି କଲର? ମେହେନ୍ଦି କଲର। ଆଚ୍ଛା, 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 ବହୁତ ବଢ଼ିଆ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ତ ଆର୍ ଦେଖମା। Golden colour. Golden yellow. ସବୁ କଲର। Golden yellow. ଜଣେ ନେବା ମାନେ ଫିରି ନାଇଁ ପାରବା। ଆଚ୍ଛା, ଯେ ନେବାକେ ଚାହେବେ, ଫିରି ନାଇଁ ପାରବା ଆପଣମାନେ। ଆରେ ଭାଇ, ଦେଖୁନ୍, ଅଫିସିଆଲ କଲର, ବହୁତ ବଢ଼ିଆ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ସବୁ ସମାନ ଦାମ ଆଜ୍ଞା? ହଁ। ଆଚ୍ଛା। ଏବେ ମିନି ବୁଟି ଦେଖମା। ଆଚ୍ଛା, ମିନି ବୁଟି ଉପରେ ଆମେ ଦେଖମା। ଦେଖୁନ୍, ମିକ୍ସ ପାଟ ଆଏ। ଇଥି କେନ୍ତା କାମ ହେଇଛେ ଦେଖୁନ୍। ମାନେ ଆପଣଙ୍କୁ ରୁଦ୍ରାକ୍ଷ ଧଡ଼ି ସାଙ୍ଗେ ଫେରା ଡିଜାଇନ ମିଲୁଛେ, ଆର୍ ଦିହି ଥି ମିନି ବୁଟି କାମ ମିଲୁଛେ। ତ ଇତାର ଆଞ୍ଚଲ ସାଇଡ୍ ଦେଖଲା ପରେ ଆମେ ସଠିକ ଦାମ ଆମେ ଜାନମା। ଆଜ୍ଞା, ଆମକୁ କେତେ ଟଙ୍କା ଲଗାବେ? ଏଟା? କେତେ? ପୁରା ସଠିକ ଦାମ ବତଉନ୍। ସଠିକ ଦାମ 5,000 ଟଙ୍କା ଅଛି। ଆଚ୍ଛା, ଇଟା ଆମକୁ 5,000 ଟଙ୍କା ଲଗାବେ। 5,000 ଟଙ୍କା। ଠିକ, ତ ଏଟା ବି କଲର ବାହାରବା ବହୁତ। କଲର ମାନେ ବାହାରିବା ନାଇଁ? ହଁ। ଦେଖୁନ୍, 5,000 ଟଙ୍କାରେ ଆପଣଙ୍କୁ ପାଟ ମିଲୁଛେ। ୱାଓ, କଲର ମାନେ ଦେଖୁନ୍, କଲର ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଭେରାଇଟି। ଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ କଲରଟେ ଦେଖୁନ୍। ୱାଓ, ଦେଖୁନ୍, ଜଲଦି ଜଲଦି ଆପଣମାନେ ଆଜ୍ଞାକର ସାଙ୍ଗେ କଣ୍ଟାକ୍ଟ କରୁନ୍। ପୁରାପୁରି ଆପଣମାନଙ୍କୁ ଚିପେଷ୍ଟ ପ୍ରାଇସ୍ ରେ ପ୍ରୋଭାଇଡ କରାହଉଛେ, ଖାସ୍ ସମ୍ବଲପୁରୀ ଦିନ ଲାଗି। ଦେଖୁନ୍, ଧଡ଼ି ସପ୍ଟାରେ ଇଟା। ଆଜ୍ଞା, ଇଟା ତ ଦେଖିଛନ୍ କିଛି? ହଁ, ଦେଖାଯାଇଛି। ଠିକ୍। 5,000 ଟଙ୍କାରେ ଦେଖାଯାଇଛି। 5,000 ଟଙ୍କା ନାଇଁ? ତ ମୁଇଁ ବାହାରୁଛେଁ, ଆପଣମାନେ ଜଲଦି ଜଲଦି ପହଞ୍ଚୁନ୍। ସମ୍ବଲପୁରୀ ଦିନ ଲାଗି ଆଜ୍ଞା କରି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆନିଛନ୍। ଦେରି କରବେ ତ କି ଜାନେ ମିଲବା କି ନି ଆଜ୍ଞା, ମିଲବା କି କେନ୍ତା? କହି ନାଇଁ ଆଜ୍ଞା। ମୁସ୍କିଲ ହେ ବୋଲ। ମୁସ୍କିଲ ହେ। ତ ଦେଖୁନ୍, ଆଜ୍ଞା କରି ପୁରା ଗ୍ୟାରେଣ୍ଟି ଦେଇକିରି କହୁଛନ୍, ଯେନ୍ତା କଲେକ୍ସନ ହେ ସାଙ୍ଗେ ସାଙ୍ଗ ବୁକିଂ ହେବା, ଷ୍ଟକ୍ ଆଉଟ୍ ବି ହେଇଯିବା, କିଛି ଗ୍ୟାରେଣ୍ଟି ନାଇନ। ତ ଆପଣମାନେ ଜଲଦି ଜଲଦି ଆଜ୍ଞାକର ସାଙ୍ଗେ କଣ୍ଟାକ୍ଟ କରୁନ୍, ଆଜ୍ଞାକର ମୋବାଇଲ ନମ୍ବର, ଆଡ୍ରେସ ସବୁ କିଛି ମେନସନ କରା ହେଇଛେ।